ତ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ହର ହର ମହାଦେବ, ଜୟ ଜଗନ୍ନାଥ। ତ ଫାଇନାଲି ଏଟା ମୋର୍ ଫାର୍ଷ୍ଟ ବ୍ଲଗ୍, ଏଟା ପହଲା ସୁଟିଂ କରୁଛେଁ ମୁଇଁ ଏଟା ପହଲା କରି। ତ ଏଟା ଘରୁ ବାହାରି ଯାଉଛେଁ ମୁଇଁ। ଆଜି କାଣା କାଣା କର୍ମା ଯେ ଦେଖମା। ତ ଏଟା ମୋର୍ ଭଞ୍ଜା ଆସିଥିସନ୍, ଆମର୍ ନାନୀ ଗୁଟେ ଆସିଥିସି ଏଟା। ତ ଏଟା ମୋର୍ ଭଞ୍ଜା ଛୋଟଟା। ତ ଏଟା ବାହାରିମା, ଆଜି କାଣା କାଣା କର୍ମା ଯେ ସବୁ ଫୁଲ୍ ଭିଡ଼ିଓ ତମକେ ଦେଖାମା। ଆଜି ପହଲା କରି ବ୍ଲଗ୍ ବନଉଛେଁ ଗାଇସ୍, କନଫିଡେନ୍ସ ଲେଭେଲ୍ ଟିକେ କମ୍ ହେଲେ ସପୋର୍ଟ କରବ ହେଲା। ଗାଇସ୍, ଇଟା ବାହାରି ଯାଉଛୁଁ। ଆଜି ହଁ ଆମର୍ ଦେବସ୍ନାନ ପୂର୍ଣ୍ଣିମା, ଆମର୍ ଗାଁରେ ଯେନ୍ଟା କି ହଉଛେ ଯେ। ତ ସକାଳ ସକାଳ ରେଡ଼ି ହେଇକରି ବାହାରି ଗନି ନା ମୁଇଁ ଏଇଟା। ତ ଦେଖମା ଆଗକେ କେନ୍ତା କେନ୍ତା ହଉଛେ କାଣା ଯେ। ତ ଚାଲ ପିଲାମାନେ, ଆମେ ଏଇଟା ଚାନ୍ଦା ବାନ୍ଦା କରି କରି ତ ଛୋଟିଆ ମୋଟିଆ ଗୁଟେ ଆମେ ପଣା ଦଉଛୁଁ, ଯେନ୍ଟା କି ସ୍ପେଶାଲ କାଣା ବଲସନ୍ ଏଟା, ସରବତ, ସ୍ପେଶାଲ ସରବତ ଟିକେ ଦଉଛୁଁ। ତ ଏଇଟା ତାର ରେସିପି ଚାଲିଛେ। ଆମର ଏଇଟା ଆପଲ୍ କଟିଂ ହଉଛେ ଏଇଟା ବର୍ତ୍ତମାନ। ଇଆଡ଼େ ଆମର ଭାଇ ଅଛନ୍, ଭାଇ ଟିକେ ନଡ଼ିଆ ଛିଳୁଛନ୍, ଦେଖୁଛ, ସିଧା ନଡ଼ିଆ କାଟୁଛନ୍। ଇଆଡ଼େ ଡାଲିମ୍ ଇଟା ହେଇଗଲା ନା। ତ ଇଆଡ଼େ ସିଓ କାଟୁଛୁଁ, ଏଟା ସିଓ। ତ ଚାଲ ତମକୁ ଭିତରକେ ଦେଖାମି। ତ ଏଇଟା ଆମର ବୁନ୍ଦି ପଲେଇ ଆସିଛେ, ଆଉ ଏଇଟା ଆମର ଚିନି, ବିସ୍କୁଟ ଫିସ୍କୁଟ ଅଛେ। ଇଆଡ଼େ ଆମର ଗୁରସ୍ ଅଛେ, ଗୁରସ୍ ଅଛେ। ତ ଆମର ଏଇଟା ସ୍ପେଶାଲ ସରବତ ହେବା। ତ ସ୍ପେଶାଲ ସରବତ ଏଇଟା ଆମରଟା। ଆମେ ପିଲାମାନେ ଏଇଟା ଯେତେ ଅଛୁଁ, ସମସ୍ତେ ଏଇଟା ଚାନ୍ଦା ବାନ୍ଦା, ଚାନ୍ଦା ଚନ୍ଦି କରିଛୁଁ, ଆରୁ ଏଇଟା ଛୋଟିଆ ମୋଟିଆ ଗୋଟେ ଦେମୁ ଆଜି, ସମସ୍ତଙ୍କେ ଟିକେ ପିଆମୁ ବୋଲିକରି ଗୋଟେ ଅଛି ଆମର। ତ ଏଇଟା ନଡ଼ିଆ ହିଟେ ଥିଲେ ବୋଇଲେ ମତେ ଏଇଟା ଧୁଇବାର ଲାଗି ପଠେଇ ଦେଇଛନ୍। ତ ଧୁଇ ଧୁଆ କରି ନେମା। ଚାଲୁନ୍ ଆଗକେ ଦେଖମା। କାଁ କାଁ କର୍ମୁ ଦିନ ଯାକର, ତମକେ ସବୁ ଦେଖାମି ଆଜି। ସବୁ ଦେଖାମି ତମକେ ଆଜି ଦିନ ଯାକର କାଁ କାଣା କର୍ମୁ। ବ୍ଲଗରେ ଯୁଡ଼ି ରହ, ଏଣ୍ଡ ତକ୍ ଦେଖ। ତ ଏଛେନ୍ ବର୍ତ୍ତମାନ ଏଟା ଆପଲ୍ କାଟୁଛନ୍। ମତେ ଏଟା କାମ ପଡ଼ିଯାଇଛି ଆମର ନଡ଼ିଆ କୁରବାର୍ ଲାଗି ଏଟା ବନି ମତେ କାମ ପଡ଼ିଛେ। ତ କାଁ କରବ କହ, ପିଲାମାନେ ଅଛନ୍ ବୋଇଲେ କାମ ନାଇଁ କଲେ ଆର୍ ଚଲି ହେବା? କାମ ତ କରବାକେ ପଡ଼ବା ଏକା। ବାକି ଯୁଡ଼ି ରହ ହେଲା। ଉଲ୍ଟି ପତା ଉଲ୍ଟି କରୁଛନ୍ କେବେ? କେନ୍ତା କରୁଛନ୍? ଏନ୍ତା ବତେଇ ଦଉଛନ୍ ମତେ, କେନ୍ତା କରୁଛନ୍। ମୁଇଁ ତ ଉଲ୍ଟିଆ କହି ଦଉଥିଲି କିନି, ଏଥିର୍ ଲାଗି। ଦିଅ ଭାଇ, ଦିଅ। ପାରେ କେ ନେଇ କରି ଯିମା ନା। ତ ଏବେ ଆମେ କଦଲୀ ହିଟଉଛୁ ଗାଇସ୍। ଦେଖ, କଦଲୀ ହିଟା ଗୋଟେ ଚାଲିଛେ ବସ୍। ତ ଇଆଡ଼େ ସେଓ ଅଙ୍ଗୁର ମାନେ ଏଟା ପୁରା ହେଇଗଲାନେ। ନଡ଼ିଆ ଚୁପା, ଏଇଟା ନଡ଼ିଆ କୁରା ହେଇଛେ, ସେଓ କାଟା ହେଇଛେ ଛୋଟ ଛୋଟ କରି, କଦଲୀ ଏବେ ହିଟା ହଉଛେ। କଦଲୀକେ ଗ୍ରାଇଣ୍ଡ କରିଦେମୁ ବୋଲି ଭାବୁଛୁ। ଆରୁ ଆମର ସିଆଡ଼େ ଚାଲିଛେ। ତ ଇଆଡ଼େ ଚାଲିଛେ ଆମର ବିସ୍କୁଟ ପକଉଛନ୍, ଯେନ୍ଟା କି ଆମର ସରବତରେ, ଗୁରସରେ ବିସ୍କୁଟ ପକଉଛନ୍। ତ ଆଗକେ ଗଣେଶ ପୂଜାରେ ବି ଆମେ ଗୋଟେ ଏନ୍ତା ବନାମୁ ବୋଲୁଛୁ। ତ ଗାଇସ୍, ଭାଇକେ ଟିକେ, ତମର ଭାଇକେ ଟିକେ ସପୋର୍ଟ କର, ସବସ୍କ୍ରାଇବ କର। ତମର ସପୋର୍ଟ କରବାର ଏକା ମୋର ଗୋଟେ ବଡ଼ ମୋଟିଭେସନ, ବୁଝିଲ? ତମର ଗୋଟେ ଗୋଟେ ସପୋର୍ଟ, ଗୋଟେ ଗୋଟେ ଲାଇକ୍ ଏକା ମୋର ସବକନୁ ବେଷ୍ଟ ମୋଟିଭେସନ। ତମର ମାନଙ୍କର ସପୋର୍ଟ ଯଦି ନାଇଁ ମିଲଲା ବୋଇଲେ କିଛି ନାଇଁ ହେଇପାରେ। ତ ଏଟା ଭଞ୍ଜା ଗୋଟେ ଗାଧିକିରି ଏବେ ଆଉଛନ୍, ତାଙ୍କର ଘର ପାଖେ ବନାସୁନ ଏଟା। ଯେତେ ଭୋଜି ଭୁଜା ଆମେ କରସୁଁ, ଯେତେ ସାଙ୍ଗସାଥି ମାନେ ସବୁ ଏଇ ଜାଗାରେ କରା ଚାଲସି। ତ ବର୍ତ୍ତମାନ ଏଟା ବି ଆମେ, ତ ବର୍ତ୍ତମାନ ଏଟା ମନ୍ଦିରରେ ଅଛେ ଆମେ ଏଟା। ତ ମନ୍ଦିରରେ ଯେନ୍ ପ୍ରକାର ଭିଡ଼ ଥିସନ୍ ଯେ ତ କେନ୍ ଆଡ଼େ ବାଟ୍ ବି ଟିକେ ବି ଛାଡ଼ି ନାଇଁ ଦଉଥିଲେ। ମହାପ୍ରଭୁକେ ଗୁଧାବାର୍ ଲାଗି ଏଟା ଆମେ ଯାଉଛୁଁ, କାଣା ଆନି ଯାଉଛୁଁ? ପାଣି ଆନି ଯାଉଛୁଁ ରାମ ନଦୀକେ। ଆଗାଡ଼େ ଭଜନ କୀର୍ତ୍ତନ ଚାଲିକରି ଯାଉଛେ ଏଟା। ତ ଏଟା ଆମେ ଯାଉଛୁଁ। ଯେନ୍ କି ପାଏନ୍ ଆନବା ନେ ସେ ଲୋକ୍ ପୁରା ମାହିର ଅଛନ୍ ବଲ ତ, ଯେନ୍ତା ଗୁରୁ ଏଟା। ଏଟା ଭଗବାନଙ୍କର ସ୍ନାନ ପୂର୍ଣ୍ଣିମା ଲାଗି ସ୍ରୋତରୁ ଆମେ ପାଣି ପୁରା ସ୍ରୋତ ଯେନ୍ଟା ବହୁତ ଆଗେ ପାଣି ଆନିକରି ଆସିକରି ଭଗବାନକେ ସ୍ନାନ କରମୁ। ତ ସମସ୍ତେ ଏଟା ପାଏନ୍ ପୁନା ବୁଡ଼େଇ ସାରଲେ ନା, ତ କାଁ କାଁ ପୂଜା ମାନେ କରୁଛନ୍ ଯେ ହେଟା ତ ନାଇଁ ଜାନି, ତ ତମେ ଜାନିଛ ବୋଲେ କମେଣ୍ଟ କର। ସୋ ଗାଇସ୍, ଫାଇନାଲି ଏଟା ଆମର ଦଲ ଗ୍ୟାଙ୍ଗ ପଲେଇ ଆସଲେ ବଜା ଧରି କରି। ତ ତମକେ ଏବେ ଦେଖଉଛେଁ। ତ ଦେଖୁନ୍, ଗୁଟେ ହେଇଯାଉ ହେନ୍ତା ଟିକେ ବାଜୁ, ବାଜୁ, ବାଜୁ। ତ ଏଟା ଫାଇନାଲି ଯାଉଛୁ ଆମେ ଏଟା, ତ ମନ୍ଦିରକେ ଯିମୁ। ତ ମହାପ୍ରଭୁକେ ଗୁଧାବାର୍ ଲାଗି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ସବୁ ଏଟା ଆଗାଡ଼େ ଯାଉଛନ୍ ସବୁ। ତ ଇଆଡ଼େ ଆମର୍ ଗ୍ୟାଙ୍ଗ ଯାଉଛନ୍, ଯେନ୍ଟା କି ବଜା ଫଜା ଧରି କରି। ତ ଏବେ ଜଷ୍ଟ ମହାପ୍ରଭୁକେ ଆନବାର୍ ଲାଗି, ସବୁ ଗଧାବାର୍ ଲାଗି ତାକର୍ ଜାଗା ଫାଗା ସବୁ ରେଡି କରିଦେଇଛନ୍ ଇଟା। ତ ଦେଖୁଥିବ। ଆମର୍ ପନା ବି ଦେବାରଟା ଷ୍ଟାର୍ଟ ହେଇଗଲାନେ ପ୍ରାୟତଃ। ତ ଏଟା ପନା ଦେବା ଷ୍ଟାର୍ଟ ହେଇଗଲାନେ, ପ୍ରାୟ ଲୋକ୍ ସରିଗଲେନେ, ପିଲାମାନେ ପନା ଦେବା ଷ୍ଟାର୍ଟ କରିଦେଇଛନ୍ ଏଟା। ଜଗନ୍ନାଥ ମହାପ୍ରଭୁକେ ଏଟା ତଲକେ ଆନି ସାରିଛନ୍, ତ ଏବେ ଗୁଧାବାରଟା ଷ୍ଟାର୍ଟ କରବେ, ତାକର୍ ଆସନରେ ଏବେ ବସଉଛନ୍ ବର୍ତ୍ତମାନ। ତ ଏବେ ତମେ ଭିଡ଼ିଓ ଦେଖ, ଏନ୍ଜୟ କର। ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ, ସ୍ୱାମୀ ନୟନ ପଥଗାମୀ। ନାରୀ ବଦନ କମଳ ସ୍ୱାଦ ମଧୁପ, ରମା ଶମ୍ଭୁ ବ୍ରହ୍ମା ସୁରପତି ଗଣେଶାର୍ଚିତ ପଦେ, ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ବସନ୍ତ ସହଜ ବଳଭଦ୍ରେ ହରନ୍ତାଂ ପାପନାପିତମିବ ରାମ। ସରିଗଲାନେ, ସିଆଡ଼େ ମହାପ୍ରଭୁ ଗୁଧାବାର ଚାଲିଛେ। ଚରଣନିଷ୍ଠିତଂ ପଦಂ ଜଗନ୍ନାଥ ସ୍ୱାମୀ ନୟନ ସିଆଡ଼େ ଗୁଧାବାର ଚାଲିଛେ ମହାପ୍ରଭୁକେ। ତୁମେ। ତ ଇଆଡ଼େ ଆମର୍ ଟିମ୍ ଏଟା ରହିଯାଇଛନ୍, ବାଣ୍ଟୁଛନ୍ ଏଟା। ସବୁ ତ ସରିଗଲାନେ, ବର୍ତ୍ତମାନ ଏତେ ରହେଲାନେ, ଯାହାକେ ବି ପିଇବାର ଅଛି ପିଇ ଆସ। ମନକୁ ସେ କିଣି ନେଉଛନ୍ତି। ହେ ଜଗନ୍ନାଥ, ଏଇ ଭକ୍ତମାନଙ୍କର ମନବାଞ୍ଛା ପୂର୍ଣ୍ଣ କର ପ୍ରଭୁ, ଏ ଭକ୍ତମାନଙ୍କର ଦୁଃଖକୁ ସବୁ ମୋଚନ କରନ୍ତୁ। ହେ ଜଗତ। ତ ସବୁ କାମ ସରିଗଲାନେ ଏଇଟା। ତ ଆମେ ଏବେ ଯିମା ପ୍ରସାଦ ଖାଇ। ତ ପ୍ରସାଦ ଫ୍ରସାଦ ଖାଇକରି ଦେଖଉଛୁ। ପିଲାମାନେ ସବୁ, ଆମେ ମାନେ ସବୁ ଦିଆ ଥୁଆ କରଲା ଉଠିଛୁ, ତ ହେଥିର୍ ଲାଗି ଟିକେ ଟାଇମ୍ ହେଇଯାଏସି, ତ ହେଥିର୍ ଲାଗି ଆମେ ଲାଷ୍ଟରେ ଖାଇ। ତ ଆଜିର୍ ବ୍ଲଗ୍ ଏତେ ଥିଲା ଗାଇସ୍, ଦେଖା ହେମା ଆର୍ ଗୁଟେ ବ୍ଲଗ୍ରେ। ତ ଭିଡ଼ିଓ କେନ୍ତା ଲାଗଲା ଯେ କହ। ତ ପହଲା କରି ମୁଇଁ ବ୍ଲଗ୍ ବନଉଛେଁ, ତ ହେଲେ ଟିକେ ଯେନ୍ତା କରି ବି ମିଷ୍ଟେକ୍ ଫିଷ୍ଟେକ୍ ଅଛେ, ଯେନ୍ ଆଡ଼ୁ ବି ମିଷ୍ଟେକ୍ ଅଛେ ବୋଲେ କହ। ଆଉ ସବସ୍କ୍ରାଇବ୍ କର, ତମର୍ ଭାଇକେ ଟିକେ ସପୋର୍ଟ କର। ତମର୍ ଭାଇ, ତମର୍ ବିନା ସପୋର୍ଟରେ ମୁଇଁ କିଛି କରି ନାଇଁ ପାରେ। ତ ଦବେଇ କରି ସବସ୍କ୍ରାଇବ୍।